ହ୍ୟାଲୋ ଫ୍ରେଣ୍ଡ, ଜୟ ଜଗନ୍ନାଥ, ଜୟ ମାଣିକେଶ୍ୱରୀ। ଆପଣମାନେ କେନ୍ତା ଅଛନ୍? ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ଦେଖୁନ୍, ଅଛେ ଏବେ ବର୍ତ୍ତମାନ ଘରେ। ଏବେ ମୁଇଁ ଯିମି ମେଲଚା ଚରେ। ହେନ୍ତା ଲାଗି ବୋଲେ ମୋର୍ ବାପା ଆର୍ ମୋର୍ ମା ଖେତ୍କେ ଯାଇଛନ୍, ଖେତ୍ରେ ଗୋବର୍ ମାନେ ଝିଟୁଛନ୍ ଖେତେ। ହେଥିର୍ ଲାଗି ମକେ ମେଲଚା ନେବାର୍କେ ପଡ଼ବା। ଦେଖ, ଏବେ ମୁଇଁ ଢିଲି ମଗଉଛେ ମେଲଚା ମାନକେ, ବୁଝଲେ କି ନି? ଦେଖ, ସେମାନେ ଢିଲି ଦଉଛନ୍, ମୁଇଁ ନେମି ମେଲଚା ଖେତ୍କେ। ଦେଖ, କାଏଁ ଦେଲେ କି ନିଜର୍ଟା ମେଲଚା, ଚରେ ଦିନେ ଅଧେ ବି ନି ନେଲେ ହୁଏ ନାଇଁ। କାଏଁ ଦେଲେ ତାକର୍ କାମ୍ କରୁଛନ୍, ମୁଇଁ ବି ଦିନେ ଅଧେ ନି ନେମି ବୋଲେ ବି ହୁଏ ବି ନାଇଁ। ହେଥିର୍ ଲାଗି ମକେ ନେବାକେ ପଡୁଛେ ବୋଲନ। ନି ନେଲେ ହୁଏ ନାଇଁ। ଦିନେ ଦିନେ ବି ସାହାଯ୍ୟ ହେବାର୍ ପଡ଼ବା, ହେଥିର୍ ଲାଗି ନଉଛେ ମେଲଚା। ବେଶୀ ତ ନାଇଁ ନ ବୋଲନ, ଖାଲି ତିନ୍ ପଟ ଅଛେ ଦେଖ, ଆପଣ ଦେଖୁଥିବେ ତିନ୍ ପଟ ଅଛେ। ମୁଇଁ ଝଣେ ବି ନାଇଁ ନେ, ମୋର୍ ଅଜା ସାଙ୍ଗେ ମୁଇଁ ନେମି, ଯେ ମୋର୍ ଅଜା ତ ଆଗେ ଢିଲି ଢିଲି କରି ନେଲେ ନ ବୋଲନ, ଆଗକେ ମୁଇଁ ପଛ୍ ଆଡ଼କିଟା ନଉଛେ। ଯେତେ ଦୂର୍ ନେଲେ ବି ମୁଇଁ ପଛ୍ ପଛ୍ ଆଡ଼କେ ନଉଛେ। ଆମର୍ ଗାଁ ପାଖରେ ଜଙ୍ଗଲ୍ ବି ଅଛେ, ଏ ଜଙ୍ଗଲ୍କେ ତ ଆମେ ନାଇଁ ନ ବୋଲନ ମେଲଚା ଚରି, କାଏଁ ଥିଲେ ଡାଲ୍ ପତର୍ ବି ଅଛେ, ସବ୍ ଝଡ଼ି ଗଲାନ, ଖରା ମାସେ ଡାଲ୍ ପତର୍ ବି ନାଇଁ, ବର୍ଷା ହେଲେ ଜଙ୍ଗଲେ ବି ପାହାନ ତାର୍ ଡାଲ୍ ପତର୍ ବର୍ଷା ହେଲେ, ହେଥିର୍ ଲାଗି ବାହାଲ୍ ଆଡ଼କେ ନେସନ୍। ବାହାଲ୍ ଆଡ଼କେ ନେଇ ସାରିଲା ପରେ ଗଛ୍ ଖୁଟ୍ ମାନେ ମାରି ମାରା ଦେଇକରି ଖୁଆଇ କରସୁଁ। ଦେଖ, ଇଟା ହେଲା ଆମ ଅଜା, ଦେଖ, ଇଟା ହେଲା ପିପେଲ୍ ଗଛ୍, ବେଶୀ ବଡ଼୍ ଗଛ୍, ପିପେଲ୍ ଗଛ୍। ଇ ପିପେଲ୍ ଗଛ୍ ହେଲା ମୋର୍ ଅଜା ଏଟା ଚଢ଼ୁଛନ୍। ତାଙ୍କର୍ ସିଲ୍ ବି ଅଛେ, ମୋର୍ ସିଲ୍ ବି ଅଛେ ଏନ। ପିପେଲ୍ ଗଛ୍ କେନ ଚଢ଼ି ସାରିଲା ପରେ ଖେନ୍ଦା ମାନେ ଯେତ୍କି ଅଛେ, ଚାଏର୍ ପାଞ୍ଚ ଖେନ୍ଦା ମାରି ଦେସନ୍ ମେଲଚା ମାନେ ଖାଇବାର୍ ଲାଗି। ତ ମତେ କହେସନ୍, ତମେ ଥିଅ ତଲେ, ମୁଇଁ ଚଢ଼୍ସି, ମାରିଦେମି, ତମେ ଛେକ ବସନ୍, ମୁଇଁ ଚଢ଼ି ତଲେ ସେକିକି ରଖ୍ସି ମେଲଚା ମାନକେ। ସେମାନେ ମାରି ମୁରା ଦେସନ୍। ଦେଇ ସାରିଲା ପରେ ମେଲଚା ଆରାମସେ ଖାଇବା ବୋଲନ୍। ଦେଖ, କୁଟି ଦଉଛନ୍, ଗୁଟେ ଗୁଟେ ଖେନ୍ଦା ମାରି ଦେସନ୍। ଆରେ ସମସ୍ତେ ମେଲଚା ଯେତ୍କି ଅଛେ, ଅଜାଟା ଆର୍ ମୋର୍ଟା ସବୁ ଖାଇସି। ଦେଖ, ମୋର୍ଟା ତ ତିନ୍ ପଟ ଅଛେ ବୋଲନ, ବନ୍ ତଲେ ଖାଉଛେ ନା। ଏତେ ଖାଏ ଖାଇସି ଯେ ନାଇଁ କହନା, ଗୋଟେ ବି ନି ରଖିଦିଏ। ଯେତେ କୁଟି ଦବ ହେତେ ଖାଏବା, ଯେତେ କୁଟି ଦେବ ହେତେ ଖାଏବା, ବୁଝଲେ କି ନାଇଁ? ହେଥିର୍ ଲାଗି ଆମେ ଗୁଟେ ଦିନର୍ ଲାଗି ବି ବସର୍ ନି କୁଟୁଁ, ଖାଏବାର୍ ଲାଗି ଏକା ଦୁଇ ତିନ୍ ଖେନ୍ଦା କୁଟି କୁଟା ଦେଇକରି ଚରାସୁଁ, ଆର୍ ଏନା ତେନା ବୁଲାବୁଲି କରସୁଁ, ଆରୁ ବମୁର୍ ଖେନ୍ଦା ଖୁନ୍ଦି ଏନା ତେନା ଚରେଇ ଚୁରା କରି କରି ଟାଇମ୍ ପାସ୍ କରି କରି ନେସୁଁ ବୋଲନ। କାଏଁ ବର୍ଷା ନି ହେବା, ହେଥିର୍ ଲାଗି ବି ଝାର୍ ପତର୍ ମାନେ ବି ନି ଆକ୍ରବା। ଦେଖ, ଆମ ଗାଁର୍ ବାହାଲ୍ ତ ଦେଖୁଥିବେ କେନ୍ତା ଦିଶୁଛେ ଯେ। ଇଟା ତ ମୋର୍ ଅଜା ପିପେଲ୍ ଗଛେ ଚଢ଼ିଛନ୍, ଡାଲ୍ ମାନେ କେନ୍ଦା ମାରିଦେଲେ ପଡୁଛେ, ଖାଉଛେ। ଦେଖ, ଇଟା ହେଲା ମୋର୍ ମେଲଚା ଖାଉଛେ। ଅଜା କହେସନ୍ ଯେ ଖାଉଛେ କି ନାଇଁ ଖାଇବାର୍ ବସନା, ନାଇଁ ଖାଉଛେ, ମାର ଆର୍ ଦୁଇ ତିନ୍ ଖେନ୍ଦା ବସି। ଦେଖ, ତାଙ୍କର୍ ସିଲ୍ ତ ପଲେଇ ଯାଇଛେ ଅନ୍ୟ ଆଡ଼କେ, ତ ଆଏବା ନା ବୋଲନୁ। ମୁଇଁ ବନ୍ ତଲେ ଅଛେ, ଅଜା ତ ଉପରେ ଯାଇଛନ୍ ଚଢ଼ି। ଉପରନୁ ହାକ୍ ଦେସନ୍, ତାଙ୍କର୍ ସିଲ୍ ଆଏବାର୍ ପଲାସି କେନେ, ହେଥିର୍ ଲାଗି ଆଏସି ବୋଲନୁ ହାକ୍ ଦେଲେ। ଦେଖ, ଅଟୋମେଟିକ୍ ତ ଆମର୍ ଆଡ଼େ ଘାସ୍ ମାନେ ବି ଦେଖ, ସବ୍ ପୁଡ଼ି ଯାଇଛେ, ଘାସ୍ ଗୁଟେ ବି ନି ଆକ୍ରିବା। ସବୁ ଆଡ଼କେ ଦେଖ, କାଁଟା ଲେଖା ହେବା, ହେଥିର୍ ଲାଗି ଡାଲ୍ ପତର୍ ମାନେ ଗଛଟା ମାନେ ପାଲି ଥିଲାଟା କୁଟି କୁଟା ଦେସୁଁ, ଚରାଚୁରି କରସୁଁ ଆର୍ ନେସୁଁ, ଆର୍ କାଁ କରବ। ଯେନ୍ ତର ମେଲଚାକେ ପେଟ୍ ପୁରାବାର୍ ଅଛି। ଦେଖ, ଅଜାକେ ମୁଇଁ ଦେଖଉଛେଁ, ଗଛ୍କେ ଚଢ଼ିଛନ୍। ମୁଇଁ ଦେଖଉଛେଁ, ଦେଖ, ଏଇଟା ହେଲା ମୋର୍ ଅଜା। ଟଙ୍ଗିଆ ଧରିକି ଉପରକେ ଚଢ଼ିଛନ୍ ଆର୍ ହେଟା ଖେନ୍ଦା ମାନେ କୁଟି କୁଟି ଦଉଛନ୍ ଖାଇବାର୍ ଲାଗି। ଦେଖ, ଆର୍ କେତେ ମେଲଚା ମାନେ ଅଛେ ଦେଖ। ଏଟା ହେଲା ମେଲଚା ମାନେ ସବୁ ଅଛେ। ଦି ଲୋକଟା, ଆମ ଅଜାଟା ଆର୍ ମୋର୍ଟା। ଆର୍ ମେଲଚା ମାନେ କେନ୍ତା ମାଡ଼ ଲାଗ୍ସନ୍ ଯେ ନାଇଁ କହନା, ଗୁଟେ ଜାଗାନେ ଅଛେ, କୁଟି ଦେଇକରି ଗୁଟେ ଜାଗାରେ ଅଛେ ଯେ ନାଇଁ ମାର୍ ଲାଗ୍ସନ୍। ଏଟାକେ ସେଟାକେ ମାର୍ ଲାଗିଛେ, ହେଥିର୍ ଲାଗି ମୁଇଁ ଗୁଟେ ଖେନ୍ଦା ଏକ୍ସଟ୍ରା ଏକ୍ସଟ୍ରା ରଖିଦେସି ଖାଇବା ବସି, ଆର୍ ହେଥିର୍ ଲାଗି ଏକ୍ସଟ୍ରା ଏକ୍ସଟ୍ରା ରଖିଦେଇକରି ଖାଇବେ। ଦେଖ, ଚଢ଼ିଛନ୍ ଆର୍ ଗୁଟେ ଖେନ୍ଦା ଦୁଇଟା କୁଟୁଛନ୍ ଚଢ଼ିକରି। ଦେଖ, ଏଟା ହେଲା ପିପେଲ୍ ଡାଲ୍, ପିପେଲ୍ ଡାଲ୍ ଖୁବ୍ ଖାଏସି। ତ ନା ହୋ, ବେଶୀ ନାଇଁ କୁଟନା ବୋଇଲେ ବି ତ ଆଉ କେନ ଆର୍ ଡାଲ୍ ପତର୍ ଅଛି, ଇଟା ତ କୁଟି କୁଟା ଦେମା, କେତେ ଖେନ୍ଦା ବସତା କୁଟି ଦେସୁଁ। ଏଇଟା ଗୋଟେ ଜାଗାରେ ଅଛେ। ଆର୍ ବି ଗୋଟେ ଗଛ୍ କି ପିପିଲ୍ ଗଛ୍ କେଡ଼େଟା ଅଛେ ଯେ ଦେଖ। ଏଇଟା ହେଲା ପିପିଲ୍ ଗଛ୍। ବେଶୀ ବଡ଼ଟା। ବେଲେ ଖେନ୍ଦା ମାନେ ବି ଏକ୍ସଟ୍ରା ଏକ୍ସଟ୍ରା କରି ପକାସି ଆର୍ କାଁ କରବା। ଖାଇସି। ଦେଖ, ଏକ୍ସଟ୍ରା ଟା କରିଦେଲେ ଯାରଟା ସେ ଖାଇବା ଦେଖ। ଗୋଟେ ଜାଗାରେ ଦେଲେ ମାଲ୍ ଲାଗବେ। ହେଥିର୍ ଲାଗି ଏକ୍ସଟ୍ରା ଏକ୍ସଟ୍ରା ଗୋଟେ ଗୋଟେ ଖେନ୍ଦା କରିଦେଲ, ବିନ୍ଦାସ୍ ଚରସନ୍। ଆମର ତାମାନେ ବି ଉତରି ପକାସନ୍, ଉତରି ଆସନ୍। ଦେଖ, ଏଇଟା ହେଲା ଗଛ୍ନୁ ଆସିଲେ ନା ତଲକେ, ତଲକେ ଆସିଲେ ସେନେ ବିଶ୍ରାମ ଚରାଚରି କର୍ମୁ, ଏନେ ତେନେ ଆରୁ ନେମୁ ଆରୁ। ହଁ। ଭିଡ଼ିଓ ଏନ୍ତେ ଏନ୍ତି ଭିଡ଼ିଓ ମାନେ ଆପଣମାନକେ ବି ମିଲବା, କଣ୍ଟିନ୍ୟୁ ଦେଖବେ। ଭିଡ଼ିଓ ଭଲ୍ ଲାଗଲେ ଲାଇକ୍, ସେୟାର, କମେଣ୍ଟ କରିଦେବେ, ଘଣ୍ଟିକେ ଦବେଇ ଦେବେ, ନାଇଁ ବୋଲବେ। ଦେଖ, ଆମର୍ ମାଞ୍ଚା ମାନେ, ଏଇଟା ହେଲା ପିପିଲ୍ ଗଛ୍। ଠିକ୍ ଅଛି, ହେଲା ମଧ୍ୟ।